Hi friends, welcome to our Devchand vlog. ତ ଆମେ ଯାଉଛୁଁ ଇଟା ଝାରସୁଗୁଡ଼ାର ଦୁଲଦୁଲି ଦେଖି, ଯେନ୍ଟା କି ଆଜ୍ ହଉଛେ 4 ତାରିଖ। ତ ଚାଲ ଦେଖମା କାଣା କାଣା ସବୁ ଅଛେ ଯେ। ଇଟା ଟିକେ ଝୁଲା ଗୁଟେ ଥିଲା, ଭଲ୍ ଲାଗୁଥିଲା ଟିକେ, ଦେଖି ପକାଲି ମୁଇଁ। ତାନୁ ଇଟା ସବୁ ବାଉଁଶର ଜିନିଷ୍ ମାନେ ଥିଲା। ଆଉ ଇଟା ଗୁଟେ ମାଟିର ଜିନିଷ୍ ମାନେ ଥିଲା, ଯେନ୍ଟା କି କଢ଼େଇ ମତେ ବହୁତ ଭଲ୍ ଲାଗୁଥିଲା। 150 ଟଙ୍କା କହେଲେ, ବାକି କାଁ କରବ, ଇ କଢ଼େଇ ଆନଲେ ତ ମୁଇଁ ଦିନେ ଦିନ ଭଙ୍ଗିଦେବି। ବାକି ବହୁତ ସୁନ୍ଦର ଲାଗୁଥିଲା। ଆଉ ବି ବହୁତ ଦୁକାନ ଥିଲା, ବାକି ସବୁ ତ କ୍ୟାପଚର କରି ନି ହେ। ତାର୍ ପରେ ଆମେ 9 ବଜଲା, 9 ବଜକେ ଆମେ ଘର୍ ପଲେଇ ଆସ୍ଲୁ। ଆସ୍ଲୁ, ଇଟା ଖାନା ପିନା ଯେନ୍ଟା ବି ବନେଇଥିଲୁ ଖାଇଲୁ, ଯେନ୍ଟା କି ଆମର୍ ଦେବ୍ ବାବୁ ଆଜ୍ ବନେଇଥିଲେ ଆଲୁ ଭଜା ଆଉ ଆଲୁ ବାଇଗଣ ପାତଲ୍ କରିକିରି ଝୋଲ୍ କରିଥିଲେ, ଯେନ୍ଟା କି ବହୁତ ଦିନ ବାଦ୍ ଆମେ ବନେଇଥିଲୁ। ବହୁତ ଦିନୁ ଇ ଝୋଲ୍ ବାଲା ନି ବନେଇଥିନ। ଆଉ ଇଟା ସକାଲର ପନିର୍ ଟିକେ ଥିଲା, ଖାଇ ପକାଲୁ, କଥାବାର୍ତ୍ତା ଲାଗି ଲାଗି କରି ଖାଇଲୁ। କାଲ୍ କାଣା ହେବା? କାଲ୍ ମାଛ ହେବା, ମାଛ। ଠିକ୍ ଅଛେ, କାଲ୍ ମାଛ ହେବା ହେଲେ ମାଛର ଗୁଟେ ଭ୍ଲଗ୍ଟେ ଆମେ ନେଇକରି ଆସ୍ମୁ। ଆପଣମାନେ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରିକି ରଖନ୍ତୁ। ଆଉ ତୁନ୍ ତ ନି କହ, ଟେଷ୍ଟି ଲାଗୁଥିଲା, ଭଲ୍ ଲାଗୁଥିଲା। ମତେ ଟିକେ ମୋର୍ ହାତ ରନ୍ଧା ଖାଇ ଖାଇ ଟିକେ ଭଲ୍ ନି ଲାଗେ ତ। ଅଲଗା ଲୋକର୍ ହାତ ରନ୍ଧା ମତେ ଭଲ୍ ଲାଗ୍ସି। ବାକି କାଁ କରବ, ରାନ୍ଧଲି ସିନା କାହାର ହାତର୍ଟା ଖାଏବ। ଆଜ୍ ଟିକେ ରାନ୍ଧିଛନ୍ ବେଲେ ଖାଇଦେଲି ଆଉ। ତ ଇନେ ଆମର୍ ଭ୍ଲଗ୍କେ ଏଣ୍ଡ କରୁଛୁଁ। ଆମର୍ ଦେବଚନ୍ଦୁ ଭ୍ଲଗ୍କେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ବାଏ।